ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ସନ୍ଧ୍ୟା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସନ୍ଧ୍ୟା ସମ୍ବଲପୁରୀ ବ୍ଲଗ୍ରେ। ତ ଆଉ ଗୁଟେ ବ୍ଲଗ୍ ଷ୍ଟାର୍ଟ କର୍ମା, ଆଉ ଯଦି ଆପଣମାନକେ ଇ ବ୍ଲଗ୍ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଇଟା ଆମେ ବାହାରିଛୁଁ ସଣ୍ଡେ ଦିନ ମର୍ଣ୍ଣିଂ ୱାକ୍ରେ, ଆଉ ଟାଇମ୍ ହେଇଛେ ତେନ୍ 5 ବାଜିଛେ, ଆଉ ଓସ୍ ବି ପଡୁଛେ ଆଜି। ତ ଥଣ୍ଡା ବି ବହୁତ ଲାଗୁଛେ। ବାକି ଆଜି ଯିମା ମର୍ଣ୍ଣିଂ ୱାକ୍। ଆଜି ଗୁଟେ ନୂଆ ଜାଗାକେ ଯିମା ଆଉ ସେଟା ମୁଇଁ ଦେଖାମି ସେ ଜାଗା। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ତ ଦେଖୁନ୍ ଆମର୍ ଗଛର୍ ମନ୍ଦାର ଫୁଲ୍ କେତେ ସୁନ୍ଦର ଦିଶଛେ ସକାଲୁ ସକାଲୁ। ଏଟା ନେଇ ତୁଲବାର୍ ତାଲେ ଗଛେ ପୁରା ପେକ୍ ହେଇଛେ। Hello friends, good morning. କେତେବେଲେ ଉଠିରି? ଆମେ ତ ଉଠି ସାରିଲୁ ନ, ଆର୍ ଯାଉଛୁଁ, ଆପଣମାନେ ଉଠିକିରି ଆସୁନ୍। ଆର୍ ସକାଲୁ ମ୍ୟାକ୍ସିମମ୍ ଆମର୍ ସାଙ୍ଗମାନକୁ କିମ୍ବା ବାକିମାନକୁ ଉଠାସିଁ। ଆଉ କେନ୍ତେ ନିଜେ ନିଜେ ବି ଶୁଇ ପଡ଼୍ସିଁ ବେଶୀ ବେଲେ ତ। ଯିମା ତାହେଲେ, ଚାଲୁ। ଥଣ୍ଡା ପବନ ବହୁତ ମାରୁଛେ। ବହୁତ ସୁନ୍ଦର ଲାଗୁଛେ। ଆମର୍ ସାଙ୍ଗ ଟିକେ ମିସ୍ କରୁଛୁଁ, ଦେବାଶିଷକେ। ବହୁତ ଲୋକ୍ ଇଆଡ଼ୁ ମର୍ଣ୍ଣିଂ ୱାକ୍ ଯାଉଥିସନ୍। ଆର୍ ବାପା ତ କେତେ ବେଲୁ ଆସି ସାରିଲେନ। ବହୁତ ଲୋକ୍ ବାହାରି ଗୁରା। ଦେଖେ, ଏନ୍ତା କରି। ଅନ୍ଧାର। ଦେଖୁନ୍, ଇନ ଖାଲି ଲାଇଟ୍ ଅଛେ ଯେନ୍ ଦିଶୁଛି, ବାକି ସବୁଆଡ଼େ ଅନ୍ଧାର ହେଇଛି। ଆମେ ଆଜି ଦୂରକେ ଟିକେ ଯିମୁ, ହେଥିର୍ ଲାଗି ବାଇକ୍ ନେଇକିରି ଆଇନି। ମୁଇଁ ତ ଚାଲିକିରି ବି ପଲାମି, ତାରମାନେ ହେତ୍କି ଦୂର ଚାଲିକି ଯିବାଟା ଡିଫିକଲ୍ଟ ହେବା ତାକର୍ ଲାଗି, ହେଥିର୍ ଲାଗି ବାଇକ୍ ଆନନି। ଆର୍ ଆମେ ବୁଲି ବୁଲା କରି ଆସ୍ମୁ। ଏଟା ରାସ୍ତା ସାଇଡ୍ରେ ଟିକେ ଅଟକିଛୁଁ, ବହୁତ ଅନ୍ଧାର ହେଇଛେ ତାଲି। ଆଉ ଏମାନେ ଏଟା ଟିକେ ଏକ୍ସରସାଇଜ୍ କରୁଛନ୍। ଏଟା ଟିକେ ଦିନ ବି ହେଲାନ। ତ କେନ୍କେ ଯାଉଛୁଁ ଯେ ଆପଣମାନେ ଦେଖୁନ୍, ଆଗକେ ଜାନବେ। ତ ଚାଲୁନ୍ ଯିମା। ବାକି ଦେଖ, ଦିଶେ ଦେଖ। ରେଲିରେ ବହୁତ ଥଣ୍ଡା ଲାଗୁଛେ ଆର୍ ବହୁତ ଓସ୍ ପଡୁଛେ। ଧୀରେ ଧୀରେ ଯିବାକୁ ପଡ଼ବା, ସ୍ପିଡ୍ ବି ଯାଇ ନି ହୁଏ। ଆର୍ ପବନ ବି ବହୁତ ମାରବା ନା। ଅନ୍ଧାରିଆ ବି ଟିକେ ହେଇଛେ। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଦେଖ କେନ୍ତା ଫୁଲ୍। ତ ଇନୁ ଜଙ୍ଗଲ ଷ୍ଟାର୍ଟ ହେଲା, ଆଉ ଇଟା ସେ ଆଶ୍ରମ ଯେନ କି ଗିରି ଗୋବର୍ଦ୍ଧନ ପୂଜା ହେସି। ତ ଇଆଡ଼େ ଦେଖୁନ୍, ଖାଲି ଜଙ୍ଗଲ ଜଙ୍ଗଲ। जंगल में भालू। ଥଣ୍ଡା। ଥଣ୍ଡାର ମଜା ଉଠାବାର କଥା। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମେ ସକାଲୁ ସକାଲୁ ବାହାରି ପଡ଼ଲୁ ଇଟା। ଆଉ ଦେଖୁନ୍, ସାଇଡ୍ ସାଇଡ୍ ଧାନ୍ ଚାଷ୍ କେନ୍ତା ହେଇଛେ, ଅଧା ପାଚି ଗଲାନ, ଅଧା ନି ପାଚିବାର୍ ତାଲି, ଅଧା କାଟି ବି ସାରଲେନ। ଆଉ ବହୁତ ସୁନ୍ଦର ଦିଶଛି। ଆଉ ସମସ୍ତେ ଲୋକ୍ ବାକ୍ ମାନେ ବି ଇଟା ନିଜର ନିଜର କାମରେ ବାହାରି ପଡ଼ଲେନ, ଦେଖୁନ୍। ଆର୍ ବହୁତ କମ୍ ଟାଇମ୍ ଲାଗ୍ବା, ପହଞ୍ଚି ଯିମୁ ଆମେ ବହୁତ ଜଲ୍ଦି। ଆର୍ 1 କିଲୋମିଟର ଅଛେ ବୋଧେ, କିମ୍ବା 1.5 କିଲୋମିଟର। ଇଆଡ଼େ ଫାର୍ମିଂ କିମ୍ବା ଚାଷ୍ କେନ୍ତା ହେଇଛେ ବଢ଼ିଆ, ଦେଖିବେ, ଖୁସ୍ ହେଇଯିବେ ପୁରା। ଆର୍ ଏନ୍ତା ଏରିଆ ତ ମତେ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍ ଫ୍ରେଣ୍ଡସ୍, ଏନ୍ତା ନଜାରା ଆରୁ ଟାଉନ୍ରେ ଦେଖବାର୍ ଲାଗି ନି ମିଲବାନ। ଆମେ ତାର୍ ମାନେ ଦିନକେ ଦିନ ଇଟା ସବୁ ହଜିତେଲ୍ ଯାଉଛେ। ଧାନ୍ ଚାଷ୍ ଆଗୁ ତ କେତେ କରୁଥିଲେ, ଏବେ ତ ବହୁତ କମ୍ ଏରିଆରେ ଚାଷ୍ ମାନେ ହଉଛେ। ଆଉ ଇ ଜଙ୍ଗଲ ପାହାଡ଼ ଇଟା ମାନେ ଖୁଜଲେ ବି ନି ମିଲବାନ। ତ ଦେଖୁନ୍ କେନ୍ତା ଲାଗୁଛେ ରାସ୍ତା, ପୁରା ବହୁତ ମସ୍ତ ଲାଗୁଛେ। ଆର୍ ଆଜି ଗୁଟେ କୁହୁଡ଼ିଆ ଦିନଟେ ଥିଲା, ଆଉ ଗୋଟେ ପାଖେ ବନ୍ଧଟେ ବି ଅଛେ। ତ ଦୁଇ ସାଇଡ୍ ପୁରା ଜଙ୍ଗଲ ଆଉ ମଝିରେ ରାସ୍ତା। ତ ଦେଖୁନ୍, ଆଉ ବହୁତ ଭଲ୍ ଲାଗୁଥିଲା ସକାଲୁ ସକାଲୁ। ତ ଦେଖୁନ୍, ଆମେ ପହଞ୍ଚି ଗଲୁନ, ଆଉ ଯେନ୍ ମାନେ ବଲାଙ୍ଗୀର ସେମାନେ ତ ଜାନି ସାରିଥିବେନ ଆମେ କେନ୍ ଜାଗାକେ ଆସିଛୁଁ ଯେ। ଆଉ ଇଟା ମୁଇଁ ସେକେଣ୍ଡ ଟାଇମ୍ ଇଠାନ୍କେ ଆସିନି। ଫାର୍ଷ୍ଟ ଟାଇମ୍ ଥରେ ପୁରା ଫ୍ୟାମିଲି ଆସିଥିନୁ ପିକନିକ୍ କରବାର୍ ଲାଗି, ତାର୍ ମାନେ ପ୍ରିଭିୟସ୍ ଇୟର୍ ପୁରା ଫ୍ୟାମିଲି ସମସ୍ତେ ମିଶିକିନା ଆସିଥିନୁ ଆର୍ ବହୁତ ମଜା କରିଥିନୁ, ବହୁତ ଏନ୍ଜୟ କରିଥିନୁ। ତ ଇଟା ମୋର୍ ସେକେଣ୍ଡ ଟାଇମ୍, ତାର୍ ମାନେ ଇ ଜାଗାକେ ମୁଇଁ ଆସ୍ଲି। ଆଉ ବହୁତ ଥର ଆଇବାର୍ ଇଚ୍ଛା ଥିଲା, ବାକି ମୁଇଁ ଆସି ନି ପାରୁଥାଇ। ଇ ଜାଗା ବହୁତ ଭଲ୍ ଲାଗ୍ସି, ଆରୁ କେବେ ସାଙ୍ଗମାନଙ୍କର୍ ସାଙ୍ଗେ ଇ ଜାଗାକେ ପିକନିକ୍ କରି ଆଇଲେ ବହୁତ ଭଲ୍ ଲାଗ୍ବା। ତ ଚାଲୁନ୍ ଯିମା ଆଉ ଦେଖମା। ଆମେ ଆସିଗଲୁ। ଓ। ପହଞ୍ଚି ଗଲୁ ଆମେ ଗନ୍ଧରେଜ ଡ୍ୟାମ୍। ଦେଖୁନ୍, କେତେ ଭଲ୍ ହେଇଛେ। ଦେଖୁନ୍, ନେଚର୍ସ ବିୟୁଟି ଦେଖୁନ୍, ପ୍ରକୃତିର ସୌନ୍ଦର୍ଯ୍ୟ, କେନ୍ତା ଦିଶୁଛେ, କେନ୍ତା ଲାଗୁଛେ ଦେଖୁନ୍। ୱାର୍ଡ ନାଇଁ ନ ତାରିଫ କରବାର୍ ଲାଗି। କୁହୁଡ଼ିର ଲାଗି ଏତେ ଖାସ୍। ବହୁତ ଭଲ୍ ଦିଶୁଛେ। କ୍ୟାମେରା ଫ୍ରଣ୍ଟ କରି ଜଣା ପଡ଼ବାର ଦେଖାସି। ଦୌଡ଼ା ଦୌଡ଼ିଟେ ଚାଲିଛେ, କେତେ ମସ୍ତ ହେଇଛେ। ଇଆଡ଼େ ପାହାଡ଼ ଅଛି, ଚାରିଆଡ଼େ ପାଣି ଅଛି, ଇ ସାଇଡ୍ ବି ଏନ୍ତା ଅଛି, ବୋଲେ ଗୋଟେ କମ୍ପ୍ଲିଟ୍ ପୁରା ଗୋଟେ ନେଚର୍‌ର ବିୟୁଟିଫିକେସନ୍ ହେଇଛେ ନେଚୁରାଲି। ଆର୍ ଯେନ୍ଟା କି ଗଭର୍ନମେଣ୍ଟ ଚାହିଁଲେ ଆହୁରି କିଛି ଡେଭଲପ୍ କରିପାରବା, ଆର୍ ବହୁତ ଲୋକ୍ ହେନ୍ତା ହିଁ ଆଏସନ୍, ଆର୍ ଆଗକେ ଡେଭଲପ୍ ହେଲା ବି ଆସ୍ବେ। କୁହୁଡ଼ିଲେ କିଛି ବେଶୀ ଜଣା ନାଇଁ ପଡ଼ବା, ଆର୍ ଟିକେ ଦିନ ହେଇଥିଲେ ସବୁ ଜଣା ପଡ଼ବା। ଇଆଡ଼ୁ ଦେଖୁନ୍, ଆମେ ଏତିକି ଉପରେ ଅଛୁଁ ଏନେ। ଆଉ ବି ବହୁତ ଲୋକ୍ ଆସୁଛନ୍ ଏ ସାଇଡ୍। ଗ୍ରାସ୍ ଇଟା ଏନ୍ତା ଅଛି। ତ ଏଇନା ଟିକେ ଚାଲମା, ଭଲ୍ ଲାଗ୍ବା। ଆଉ ବହୁତ ଲୋକ୍ ଚାଲୁଛୁଁ, ମର୍ଣ୍ଣିଂ ୱାକ୍‌ରେ ଆସିଛନ୍। ବହୁତ ଭଲ୍। କୁହୁଡ଼ିର ଲାଗି ହେତେ ଟିକେ ଜଣା ନି ପଡ଼ବା, ଟିକେ କୁହୁଡ଼ି ଯାଉ, ତାପରେ ଦେଖିବେ କେନ୍ତା ବଢ଼ିଆ ହେଇଛେ ଯେ। ବହୁତ ସୁନ୍ଦର ଦିଶବା। ଆଉ ଆମେ ଆସିଥିନୁ। ଇଥର ବି ଆବାର ପ୍ଲାନିଂ କରୁଛୁଁ। ଆଉ ପୁରା ଫୁଲ୍ ଫ୍ୟାମିଲି ଆସିଥିନୁ ଆର୍ ବହୁତ ମଜା କରିଥିନୁ। ତ ଏଥର ବି ପିକନିକ୍‌ର ଲାଗି ପ୍ଲାନିଂ ଚାଲିଛେ। ଇଆଡ଼େ ଟିକେ ଦେଖିଦେମା, ଆସ ଇଆଡ଼େ। हलचल हुई, थोड़ा शोर हुआ, ऐसे चली रे हवा, प्यार हुआ रे हुआ, हलचल हुई। ଏନ୍ତା ଜାଗା ମାନେ ଆଏଲେ ଆର୍ ଘରକେ ଯିବାର୍ ଲାଗି ଇଚ୍ଛା ବି ନି ଲାଗେନ, ବହୁତ ତାର୍ ମାନେ ମସ୍ତ ଲାଗ୍ସି। ସକାଲୁ ସକାଲୁ ଆର୍ ବି ଫ୍ରେଶ୍ ଲାଗୁଛେ ତାର୍ ମାନେ। ଆଉ ପାଣି ଦେଖୁନ୍ କେତେ ଅଛେ ଯେ ପୁରା ପେକ୍। କୁହୁଡ଼ି ତ କେତେବେଲେ ଯିବା କିଏ ଜନା ବି ନି ପଡ଼ବାର୍। କୁହୁଡ଼ି ଟିକେ ଯାତା ବେଲେ ପୁରା କ୍ଲିୟର୍ ସବୁ ଜନା ପଡ଼ତା। ଆଉ ଦେଖୁନ୍ କେନ୍ତା ପଲଉଛନ୍। ତ ଫ୍ରେଣ୍ଡସ୍, କୁହୁଡ଼ିର ଲାଗି ଜନା ନି ପଡ଼ବାର୍, ଆଉ ସୂର୍ଯ୍ୟ ବି ଉଦୟ ହେଇ ସାରଲେନ, ବାକି କ୍ୟାମେରାରେ ବିଲକୁଲ ଜନା ନି ପଡ଼ବାର୍। ଆଉ ପାଣି ବି ତାର୍ ମାନେ କୁହୁଡ଼ିର ଲାଗି କୁହୁଡ଼ି ସାଙ୍ଗେ ପୁରା ମିଶି ଯାଉଛେ, ତ ବିଲକୁଲ ଲେଖା ଜନା ନି ପଡ଼ବାର୍। ବାକି ବହୁତ ବଢ଼ିଆ ଲାଗୁଛେ। ଆଗକେ ଟିକେ ଯିମା ଚାଲୁ। ତ ଫ୍ରେଣ୍ଡ, ଚାଲୁ ଯିମା ତଲକେ। ଆଉ ପାଣି କେତେ ସୁନ୍ଦର ହେଇଛେ ଦେଖିବେ, ବହୁତ ବଢ଼ିଆ ହେଇଛେ। ଆଉ କୁହୁଡ଼ିର ଲାଗି ଆପଣମାନେ କ୍ଲିୟର ଟିକେ କିଛି ଜାଣି ନି ପାରୁଥିବେ, ବାକି ଆମେ ନେଚର୍‌କେ ପୁରା ପାଖ ଫିଲ୍ କରିପାରୁଛୁଁ, ବହୁତ ଭଲ ଲାଗୁଛେ। ମଝି ପୁରା ପାଣି ଅଛେ ଆଉ ଚାରିଆଡ଼େ ଜଙ୍ଗଲ। ଆମେ ବେଶୀ ଭିତରକେ ନି ଯାଇନ, ପାଖ ପାଖ ପଲେଇ ଆସ୍ଲୁ। ଆଉ ବଲାଙ୍ଗୀରେ ଏତେ ଭଲ୍ ଜାଗା ଅଛେ, ଆଉ ଇ ଜାଗା ମାନେ ଆହୁରି ବି ଭଲ୍ ହେଇପାରବା ଯଦି ଗଭର୍ନମେଣ୍ଟ ଚାହେଁବା ବେଲେ। ତ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ, ଘରକେ ଯିମାନ। ଆଉ ବହୁତ ଭଲ୍ ଲାଗଲା ଜାଗା। ଆପଣମାନେ ବି ଆସବେ କେବେ ପିକନିକ୍ କରି ଇ ଜାଗାକେ, ବହୁତ ଭଲ୍ ଲାଗ୍ସି। ପାଏନ୍ ପୁନାର ବି ସୁବିଧା ଅଛେ, ଜାଗା ବି ବହୁତେ ଅଛେ, ଆଉ କାଠ୍ କୁଟା ବି ଇନ ମିଲିଯିବା ଆରାମସେ। ତ ଯିମା ନ ଘରକେ। ବାକି କୁହୁଡ଼ିର ଲାଗି ଏତେ ଟିକେ ଖାସ୍ କ୍ଲିୟର୍ ନି ହେଲା, ଆଜି ଖରା ବି ନି ହେବାର୍, ସୂର୍ଯ୍ୟ ବି ଆସ୍ଲାନ, ବାକି ଜନା ନି ପଡ଼ବାର୍ କୁହୁଡ଼ିର ଲାଗି, ଟିକେ ଟିକେ ନ ଜନା ପଡୁଛେ। ତ ଯିମା ଘରକେ। ତ ଇଟା ଦେଖୁନ୍ ବଲାଙ୍ଗୀରର ଗନ୍ଧ୍ରେଲ ଡ୍ୟାମ୍, ଆଉ କେତେ ସୁନ୍ଦର ହେଇଛେ। ଦେଖୁନ୍, ଚାରିଆଡ଼େ ପୁରା ଗଛ୍ ଲତା, ପାହାଡ଼ ପର୍ବତ ପାନିରେ ତାମାନେ ପରିପୂର୍ଣ୍ଣ ହେଇଛେ ଆଉ ବହୁତ ସୁନ୍ଦର ଲାଗୁଛେ ଇ ଜାଗା। ଆଉ ଏନ୍ତା ଜାଗାରେ ତାମାନେ ବୋଟିଂ ସିଷ୍ଟମ୍ ହେଲେ ତ ବହୁତ ଭଲ୍ ଲାଗତା ଆର୍ ବହୁତ ଲୋକ୍ ବି ଆସ୍ତେ। ଆଉ ଇ ଜାଗା ମାନକେ ତାମାନେ ବୁଲି ଆସ୍ବାର୍ ଲାଗି ଭଲ୍ ଲାଗ୍ସି, ଆଉ ଥରେ ଆସ୍ଲେ ତାମାନେ ଘରକେ ଯିବାର୍ ଲାଗି ଇଚ୍ଛା ନି ଲାଗେ। ବାକି କାଁ କର୍ମା, ଯିବାକେ ପଡ଼ବା। ତ ଚାଲୁନ୍ ଯିମା ଘରକେ। ଆଉ ଏନୁ ତାମାନେ ଡାଇରେକ୍ଟ ଘରକେ ନି ଯାଉଁ, ଆଉ ଗୁଟେ ଜାଗାକେ ବି ଯିମା। ତ ଚାଲୁନ୍ ଯିମା। ରେଡ଼ି ହେଇଛେ କାଁ ଯେ? ସାଙ୍ଗେ ସାଙ୍ଗେ କରିଦେବି। ହଁ, ବୁଲେଇ। ଏଟା ଆମେ ବେବିଲୋନ୍‌କେ ଆସିଛୁଁ, ଟିଫିନ୍ ଟିକେ ନେଇଯିମୁ ଏନୁ, ବହୁତ ବଢ଼ିଆ ଟିଫିନ୍ ବନାସନ୍। ରୋଡ୍ ଅଛେ, ଇଆଡ଼େ medical college, in front of medical college, Babylon. ତମର ନାଁ? ତାପସ। ତାପସ। ତାପସ ଭାଇ ବନଉଛନ୍, କାଣା ବନଉଛ ଏଇଟା? ଦୋସା, ଚକେଲ। ହଁ, ଠିକ୍ ଅଛି। ତ ଫ୍ରେଣ୍ଡସ୍, ତାପରେ ଆମେ ଆସ୍ଲୁ ଗନ୍ଧ୍ରେଲରୁ ବେବିଲୋନ୍‌କେ ଟିଫିନ୍ ଟିକେ ନେବାର୍ ଲାଗି, ଆଉ ଯେନ୍ଟା କି ମେଡିକାଲ କଲେଜ ଫ୍ରଣ୍ଟରେ ଅଛେ। ଆଉ ଇନୁ ଟିକେ ନେଇଯିମା ଦୋସା, ଆଉ ଦୋସା ବହୁତ ବଢ଼ିଆ ବନାସନ୍ ଇନ। ଆଉ ତାର୍ ସାଙ୍ଗେ ଚଟନି ଦେଇଛନ୍, ସାମ୍ବର, ଟମାଟୋ ଚଟନି ଆଉ ନଡ଼ିଆ ଚଟନି, ବହୁତ ଟେଷ୍ଟି ଲାଗ୍ସି। ତାପରେ ଚାଲୁନ୍ ଯିମା ଘରକେ। ଆଉ ଯଦି ଆପଣମାନକେ ମୋର୍ ବ୍ଲଗ୍ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ତ ଫ୍ରେଣ୍ଡ, ସକାଲୁ ସକାଲୁ ବହୁତ